ତ ସମସ୍ତଙ୍କେ ମୋର୍ ଜୁହାର, ଜୟ ମା ସମଲେଇ। ସମସ୍ତେ ଭଲ୍ ଥିବ, ଆମେ ବି ଭଲ୍ ଅଛୁଁ। ଆମର୍ ଚ୍ୟାନେଲ୍ ଅମିତା ସମ୍ବଲପୁରୀ ଭ୍ଲଗ୍‌କେ ମୁଇଁ ଆପଣମାନକେ ସ୍ୱାଗତ କରୁଛେଁ। ତ ଚାଲ ଫେର୍ ଆଜ୍ ଭିଡ଼ିଓକେ ଷ୍ଟାର୍ଟ କର୍ମା ଜଲ୍ଦି ଜଲ୍ଦି ନା। ଦିନେ ଛଡ଼ା ଦିନେ ଦଉଛ ଦିଦି, ଆର୍ ଫେର୍ ଭିଡ଼ିଓ ଡେଲି ଦେମି ବୋଲିକିନା କହୁଛ ବି ବୋଲିକିରି କହୁଥିବ ବି, ଭାବୁଥିବ ମନେ। କମେଣ୍ଟ ତ ନି କର ମୁଇଁ ଜାନିଛେଁ, ହେଲେ ଫିର୍ ବି ମନେ ଭାବୁଥିବ ନିକେଁ। ସକାଲ ସକାଲ ଇଟା ନିକେଁ ବର୍ଷା ହଉଥିଲା ବହୁତଟେ। ଆଉ ମୁଇଁ ନିକେଁ ଏନ୍ତା ପାଗେ ବି କିନି ଏନ୍ତା କବାର୍ କରବାର୍ ପଡୁଛେ ମତେ, ଦେଖୁଛ କିନି। ଏନ୍ତା ଟାଇମ୍‌ରେ ନାଇଁ ହେଲେ କିନି ତମେ ଖାଲି ପୁରା ଭଲ୍ ଭଲ୍ ଟିଫିନ୍ ପତର୍ କରିକିନା କିନି ପୁରା ମନ୍‌କେ ମନ୍ ଖାଇବାର୍‌କେ ଇଚ୍ଛା ଲାଗୁଥିସି ନା। ହେଲେ କାଁ କର୍ମା, ଇଟା କିନି ମତେ ସିଲାବାର୍ ଅଛେ। ସ୍କୁଲ୍ ଯିବେ କିନି ଛୁଆମାନେ, ଛୁଆମାନଙ୍କର୍ ସ୍କୁଲ୍ ତ ଖୁଲ୍ଲା ନା, ହେଲେ ମୁଇଁ ତ ସେ ଦିନୁ ଆର୍ ଭିଡ଼ିଓ କିନେ ପୋଷ୍ଟ କରିଛେଁ କହ ନିକେଁ। ଇଟା ତ ସ୍କୁଲ୍ ଡ୍ରେସ୍ ଗୁଟେ ଆମର୍ ପରୀରଟା, ଯେନ୍ଟା କି 6 କ୍ଲାସ୍ ପଢ଼ଲା କିନି ବେଲେ ଇଟା କିନି ସେ ସ୍କୁଲ୍ ଡ୍ରେସ୍ ବନାବାର୍ ଅଛେ ମତେ, ତ ମୁଇଁ ଇଟାକେ ସିଲେଇ ପକାମି ଯେନ୍ କାଟି କୁଟା କରି। ଆର୍ କିନି ମୁଇଁ ବିନା ଶିଖିକରି ମୁଇଁ ସବୁ କିଛି ସିଲେଇ ପକଉଛେଁ ବେଲେ ମତେ କିନି ନିଜକେ ବି କିନି ତାର୍ ମାନେ ଖୁବ୍ ପ୍ରାଉଡ୍ ଫିଲ୍ ହେସି କି ହଁ, ମୁଇଁ ସବୁ କରି ପକାସିଁ ବୋଲିକିରି। ବିଶ୍ୱାସ କର, ମୁଇଁ ହେ ଡ୍ରେସ୍ କମ୍ପ୍ଲିଟ୍ କରି ସାରଲି, ଇଆଡ଼େ କିନି ମୁଇଁ ଆସ୍ଲି ରାନ୍ଧି। ଦେଖାମି କହ ତ କେନ୍ତା ହେଇଛେ ଯେ। ମୁଇଁ କିନି ସତ୍ କଥା କହୁଛେଁ, ମୁଇଁ କାର୍ ଠାନୁ ଟ୍ରେନିଂ ନାଇଁ ନେବାର୍ କି ଏନ୍ତା ମାସ୍ ମାସ୍ ମୁଇଁ ଶିଖବାର୍ ବି ନାଇଁ। ହେଲେ ମୁଇଁ ଯେନ୍ଟା ଜାନିଛେଁ, ୟୁଟ୍ୟୁବ୍‌ରୁ ଏଖା ଦେଖି ଦେଖି ଜାନିଛେଁ। ତ ମତେ କିନି, ମତେ ନିଜକେ ନିଜେ ବି ଭଲ୍ ଲାଗ୍ସି କି ମୁଇଁ ହଁ, ଚାଲ କେନ୍ଟା ଗୁଟେ ଦେଖିଦେଲେ ମୁଇଁ କରି ପକାସିଁ ବୋଲିକିରି ମତେ ଖୁସ୍ ଲାଗ୍ସି। ଇଠାନେ ଇଟା ଦେଖୁଛ କିନି, ଇଟା କାଁ କାଣା ଯେ ଇଟା ବାବୁ ନିକେ ସବୁ ଗଦେଇଥାଏ। ଇଟା କିନି ସେ ଭାଇ କିନି ଦେଇଛେ, ଯା ସେ ତାର୍ ମାମା ଗୁଟେ ଠାନୁ ମାଗି ଆନିଛେ ଇଟା। ଆଉ ଇଠାନେ ନିକେ ଇଟା ପେସରେଇଛେ, ତ ମୁଇଁ କହୁଥିଲି ଆଝେ ନ ଖେଲିଥା ଏତ୍‌କେ, ଫେର୍ ତ ସ୍କୁଲ୍ ଯିବୁ, ତୋର୍ ତ ବଜା ବାଜବା। ଆରୁ ଏଇନି ଇଠାନେ ନିକେ ମୁଇଁ କୁଲୁଦର୍ ରାନ୍ଧିଛେଁ, ଯେନ୍ଟା କି ବାଦଲ୍ ପାଗେ କିନି ଭଲ୍ ଲାଗ୍ସି। ଆର୍ ଇଠାନେ ନିକେ ଯେନ୍ଟା ବିଦେଶୀ କୋକଡ଼ୋ ହାଇବ୍ରିଡ୍‌ଟା, ସେଟା ଭଜା କରିଛେଁ। ଆର୍ ଇଟା ନିକେ ଶାଗ୍, ଯେନ୍ଟା କି କିନି ମୋର୍ ନାନୀ ଯେନ୍ କାଲି ଆସିଥିଲା ନିକେଁ, ତ ଆନି ଦେଇଥିଲା ଆମର୍ ବାରିରୁ, ଆମର୍ ବାରିର୍ ଶାଗ୍ ଇଟା ବଲ ତ ଭଲ୍ ଲାଗ୍ସି। ତ ଯେଭେ ଆସ୍ଲେ ବି କିନି ମତେ ଆନି ଉନା ଦେସନ୍ ବେଲେ ମୁଇଁ ରଖିଥିସି, ଆର୍ 2 ଦିନ୍ ତ ଯାଏସି ବଲ ତ ରାନ୍ଧି କରି ଖାଏସୁଁ, 2 ଦିନ୍ ତକ୍ ରଖିକିରି ବଲ ଶାଗ୍‌କେ। ତ ଇଟା ଦେଖୁନ୍, ମୋର୍ ଶାଗ୍ ବି ହେଇଗଲା। ଇଛେନ୍ ନିକେ ବର୍ଷା ପାଏନ୍ କରୁଥାଏ ତାଲି, ତ ମୁଇଁ କିନି ଯାଏସିଁ, ପାଏନ୍ ମାନେ ଟିକେ ଅଛେ, ଆର୍ ଛୁଆମାନେ କିନି କାଦୋ ଥିନ ଆନା ଜାନା, ଆନା ଜାନା, ତଲ୍‌କେ ଘାଏ ଉପର୍‌କେ ଘାଏ ହଉଛନ୍, ତ ମୁଇଁ ବନ୍ଧେଇ ଦେସି ଘାଏ ବଏଲି ଇଟା। ଆର୍ ଯେନ୍ ପାଗ୍ କରିଛେ ଯେ ନି କହନ, ଟିକେ ଭଣ୍ଟାଥି ବାହାରି କରି ଭିଜ୍‌ତି ଭିଜ୍‌ତି ଲେଖା ଲାଗୁଛେ, ହେଲା କିନି ମତେ ଗାଲି ଦେବେ ମୁଇଁ ଜାନିଛେଁ, କାଏଁଯେ କି ଭିଜ୍‌ଲେ ଥଣ୍ଡା ହେବା ବୋଲିକିରି ବଲ ତ। ଆଉ ମୁଇଁ କିନି ନି କହେଁ ବି ଆର୍ ଆଏସି, ଆର୍ ବର୍ଷା ଥି ଯଦି ମୋର୍ କାମ୍ ନି ଥିଲେ କିନି ମୁଇଁ ଠିଆ ଦେଇଥିସି। ତାର୍ ମାନେ ଭିଜ୍‌ବାର୍ ଲୁକର୍ ବୁଦ୍ଧି କିନି, ସେ ଛୁଆ ଲୁକର୍ ବାଗିର୍। ହେଲେ ଛୁଆମାନେ ଭିଜ୍‌ବେ ବେଲେ ଗାଲି ଦେମି, ହେଲେ ମୁଇଁ ଭିଜ୍ ବେଲେ ମତେ ବି ଗାଲି ଦେସନ୍, ବାକି ମୁଇଁ ଲୁକି ଲୁକି ଭିଜି ପକାସି। ଆର୍ ପୁରା ବର୍ଷା ଲାଗିକିନି ସବୁଆଡ଼େ ଗ୍ରୀନ୍ ଗ୍ରୀନ୍ ଦିଶି ଯାଉଛେ ନା କେଁ? ତାର୍ ପରେ ନିକେ ମୁଇଁ ସେଦିନ ଆର୍ କିଛି ଭିଡ଼ିଓ ନି ବନାଲି ନ, ଇଟା ତାର୍ ନେକ୍ସଟ ଦିନର୍ ଭିଡ଼ିଓ, ଯେନ୍ଟା କି ପହେଲା ଦିନେ ସ୍କୁଲ୍ ଗଲେ। ଆର୍ ଦେଖ, ଇମାନେ କିନି ଯାଉଛନ୍ ସ୍କୁଲ୍, ଆରୁ ପରୀ ପିନ୍ଧିଛେ ଡ୍ରେସ୍‌ଟା ମୁଇଁ ସିଲେଇଛେଁ। ତ ଫଟୋ ଦେଖମି ଅଛି ବେଲେ ଏଠାନେ ଏନ୍ତା ପୋଷ୍ଟ ମାରମି ଦେଖବ, ବେଲେ ଏଠାନେ ଦେଇନେମି। କେନ୍ତା ହେଇଛେ ଯେ କହେବ। ଭଲ୍ ହେଇଛେ, ବାକି ମୁଇଁ କଲର୍ ଲଗେଇକିରି ପୁରା ପରଫେକ୍ଟ ହିସାବେ ସିଲେଇଛେଁ। ହଁ, ଏନ୍ତା ଯେନ୍ ଟେଲର୍ ବାଲେକର୍ ଲେଖେ ତ ହେତ୍କି ତ ହେଇ ନି ପାରେ, ବାକି ବୋଲେ ତ ହେମାନଙ୍କରଟା ଖୁବ୍ ଫିନିସିଂ ହେଇଥିସି। ମୋରଟା ହେତାରୁ ବାଟେ ଅଛି, ବେଲେ ହେତାରୁ ଟିକେ ହେଲେ ବି ସେମାନଙ୍କରଟା ଯେନ୍ତା କଲେ ବି ଟିକେ ଭଲ୍ ଦିସି, ଇ ଲୋକଟା ଯେନ୍ତା କଲେ ବି ଟିକେ ଲୋ ରହେସି ନା କେଁ। ଆର୍ ଦେଖନ୍, ଖାଇ ଖୁଆ କରି ଯାଇଛନ୍ ତ ଘର୍ ଦୁଆର୍ କେନ୍ତା କରିଛନ୍, ତମକେ ନି ଦେଖା ହୁଏନ ବୋଲିକିରି ଇଟା ମୁଇଁ ନିକେ ହାତ୍‌କେ ଛାପକି ଥିଲି। ଇଛେନ୍ ନିକେ ଇଟା ସଙ୍କଲିବାରେ ମତେ ବଜା ବାଜି ଯିବା। ଆର୍ ପହେଲା ଦିନେ ଯାଇଛନ୍ କିନି ବେଲେ ଇନର୍ ସାମାନ୍ ସେନେ, ସେନର୍ ସାମାନ୍ ସେନେ ହେଇଛେ, ସବୁ ଘିଚି ପୁତକି କରି ନେଇଛନ୍। ପହେଲା ଦିନେ ଗଲେ, ସ୍କୁଲ୍ ଗଲେ କେନ୍ତା ଘର୍ ଦୁଆର୍ ଅବସ୍ଥା ହେଇଥିସି ଦେଖବ ତ, କାଏଁଯେ କି ସେଟା ସେଟିଂ କରି ରଖିଥିବ କିନି, ଏତ୍‌କେ ସେଟାକେ ବାହାର୍ କରି କରି ଦେବ ବେଲେ କିନି, ପୁରା ଇଆଡ଼େ ସିଆଡ଼େ ହେଇଯାଇଥିସି। ଆର୍ ଇଟା ନିକେ ହ୍ୱାଇଟ୍ କଲର୍‌ଟା ଶନିବାର ଦିନଟା, ହେଟା ବି ସିଲାମି କହ ତ। ଆର୍ ଯାହା ଯାହା ଯଦି ବି ଜାନବାର୍ ଅଛେ ବେଲେ କହେବ। ଇଟା ଚଉକି ଭାଙ୍ଗିଗଲା ତ ଷ୍ଟପ୍ କରିଦେଇଛେଁ ମୁଇଁ, ଅଲଗାଟା ଗୁଟେ ଆନଲେ ଯାଇକିରି ଚଉକି ନି ଷ୍ଟୁଲ୍ ଏ। ତ ହେଟା ସିଲାବାର୍ ଥିଲା, ଇଟା ରହିଗଲା ସିଲାବାର୍ ଲାଗି। ଇଟା ସିଲଉଥିନି ହାତ୍‌କେ ବଲ ତ, ଆର୍ ସେ ଚଉକିଟା ଭାଙ୍ଗିଛେ, ଷ୍ଟୁଲ୍ ବୋ, ଚଉକି, ଚଉକି ବୋଲୁଛେଁ। ତ ଇଟା ନିକେ ଗୁଟେ ଡିଜାଇନ୍ ବନଉଛେଁ, ଯେନ୍ଟା କି ଯଦୁର୍ ବି ସିଲେଇ ସାରଲେ ଦେଖାମି ଆରୁ। ଏନ୍ତା କାମ୍ କରବାର୍ ଥିସି ମୋର୍ ଆରୁ। ତ ଚାଲ ଫେର୍, ଏତେ ଦୂର୍ ତକ୍ ଦେଖଲ ନା, ଭିଡ଼ିଓକେ ଲାଇକ୍ ନି କରବାର୍ ବେଲେ କରି ପକ, ଆରୁ ଭିଡ଼ିଓକେ ଲାଷ୍ଟ ତକ୍ ଦେଖବ। ଆଉ ଆମର୍ ଲିକା ଏଠାନେ ଯିବା ନାଇଁ ଯିବାର୍ ତାଲି। ଆର୍ ନିକେ ମୁଇଁ ସବୁ 3 ଦିନର୍ 4 ଦିନର୍ ଭିଡ଼ିଓ ଗୁଟେ ଥି ଏଡ୍ କରିଦେଇଛେଁ। ଇଟା କିନି ରବିବାର ଦିନର୍ ଭିଡ଼ିଓ। ଆରୁ ଇଟା ନିକେ ବଜାର୍ ଯାଇଥିଲି, ଆର୍ କିନି ମୁଇଁ ଫାର୍ଷ୍ଟ ଟାଇମ୍ ବେଲେ ଇ ବର୍ଷ ଫାର୍ଷ୍ଟ ଟାଇମ୍ ମୁଇଁ ଦେଖଲି କି ଇଟା ମାଖନ୍ ଶାଗ୍ ଆର୍ ମାଖନ୍ ଆର୍ କଡି ମୁଇଁ ପହେଲା ଇଟା ରାନ୍ଧମି ଆଜକେ, ଆର୍ ମତେ କିନି ଖୁସ୍ ଲାଗି ଯାଉଥାଏ। ଆର୍ ଫିର୍ ମାଛ୍ ଆନିଛନ୍। ଆଉ ନିକେ ଇଟା ନିକେ ସେ ମାଛ୍ ତ ଯେନ୍ତା ହେଲେ ଚଲବା, ତାର୍ ମାନେ ମାଛ୍‌ରେ ମତେ ହେତେ ଖୁସ୍ ନି ଲାଗୁଥି। ମତେ ଇ କଡି ଆର୍ ମାଖନ୍ ଶାଗ୍ ଦେଖିକରି ମତେ ବହୁତ୍ ଖୁସ୍ ଲାଗି ଯାଉଥିଲା। ଆଉ ଇଟା ଇ ବର୍ଷର୍ ପହେଲାଟା ହେବା ବୋଲେ ତ ପହେଲା ଖାଏମୁ ଆମେ। ଆର୍ ଯୋଉ ଯେନ୍ତା ପାଏନ୍ ବର୍ଷା ଆରମ୍ଭ ହେଇଥିଲା, ହେନ୍ତା ବି କଡି ମାନେ ବାହାରି ବସଲାନ ଦେଖ। ଆର୍ ମତେ ଯାହା ଲାଗୁଛେ ଇଥର ନିକେ ଟାଇମ୍ ଆଗରୁ ଜିନିଷ୍ ପତର୍ ସବୁ ବାହାରିଲାନ ଲେଖେ ଲାଗୁଛେ, ଯେନ୍ତା କି କଡି, ତାର୍ ପରେ ଛତି, ନାଇଁ କେଁ? ଛତି ବି ତ ହେନ୍ତା ଗୁଟେ ଦୁଇଟା ଭିଡିଓରେ ମୁଇଁ ଦେଖଲି ନ, ଜଣେ ଦୁଇ ଜଣ ହେନ୍ତା ରାନ୍ଧୁଥିଲେ। ତ ଏଠାନେ ସବୁ ସାମାନ୍ ପତର୍ ରଖିଦେନି। ଇଆଡ଼େ ଆସ୍ଲି ମୁଇଁ ମାଛ୍‌କେ ଛାନବା କାଜେ। ମାଛ୍ ଦିଶୁଛେ କେତେ ସୁନ୍ଦର୍ ଫ୍ରେଶ୍ ଫ୍ରେଶ୍, ହେଲେ କିନି ଯେତେବେଲେ ମୁଇଁ ଛାନି ବସ୍ଲି କିନି ସବୁ ବିଲି ବୁଲା ଗଲା। ଆର୍ ଜେଡ଼େ ଜେଡ଼େ ପିସ୍ ଥିଲା ଯେ ଅଲୁଆଟା, ହେଲେ କିନି କାଁ କରବ, ସେଟା କିନି ବିଲି ବିଲି ବସ୍ଲା। ତ ଇଟା ନିକେ ମୁଇଁ ଏଥି ମିକ୍ସ କରିଛେଁ ହଲ୍ଦି ଆର୍ ନୁନ୍, ଆରୁ ଇଟା ରଖିଦେଇଥିଲି ଛୋଲେ। ତାର୍ ପରେ ଫେର୍ ଏଇଟା ମୁଇଁ ହେଟା କନି। ଦେଖ, ଇଟା ନିକେ ତଲ୍ ଆଡ଼େ ପୁରା କିନି ଅଠା ଲେଖେ ଲଟକି ଯାଇଛେ, ଯେନ୍ଟା କି କିନି ମୁଇଁ ହିଟାବାର୍ କୋସିସ୍ କନି ବେଲେ କିନି ସେ ଲଟକି କରି ଭାଙ୍ଗବାର୍ ଲେଖେ ହେଲା। ତ ଇଥି ଥଉ ନେଇ ହେବାର୍ ବଏଲି, ଆର୍ ଫେର୍ ଘେ ମୁଇଁ ତାବାରେ କିନି ବନାଲି ଇଟା। ଦେଖ, ତାବା ଥି କନି ଯେ କିନି ତାବାରେ ଭଲ୍ ହେଲା, ହେଲେ କିନି ସେ କଢ଼େଇରେ କିନି ନି ହେଲା, କେନ୍ତା ହେଲା ଯେ ଲଟକି ବସ୍ଲା। ତାବାରେ ମୁଇଁ କାଁ ଜାନି କରେ ଯେ ଘର ଦୁଆର ସବୁଆଡ଼େ ଛିତ୍ରି ଦେସି, ଆର୍ ଝୁରିରଟା ବିସର୍ ମାରସି କିନି, ତ କେତେ ପୁଛୁଥିବ, ହେଥିର୍ ଲାଗି କିନି ମୁଇଁ ତାବାରେ କଲେ କିନି ମତେ ବିତବିତା ଲାଗ୍ସି, ହେଲେ କାଁ କରବ, ସେଥି କଲା ବେଲେ କିନି ସେଟା ନି ହେଲା। ତ ସବୁ ଛାନି ଛୁନା ସାରଲି, ଆର୍ ଇଟା ନିକେ ମୁଇଁ ଇଆଡ଼େ ମସଲା କଷିଦେଲି ନ, ସୁରସୋ ମସଲା, ଆର୍ ତାର୍ ପରେ ପାତଲଘଣ୍ଟା। ରେସିପି ଦେଖାବାର୍ କିନି ମତେ କହୁଛେଁ କାଏଁ ଟାଇମ୍ ନାଇଁ ହଉଛେ। ଆରୁ ଇଟା ସବୁ ଛାନି ଛାନି ରଖିଛେଁ, ଦେଖ କେନ୍ତା ପୁଡ଼ି ଯାଇଛେ ଇଟା, ପୁଡ଼େଇ ଦେଲି ଫିର୍ ଅଧା, କେତେ ଫଟ୍ ଫଟ୍ ହେଇଛେ ଆଜିକା ଯେ ମୁଇଁ ନାଇଁ କହନ। ମାଛ୍ ତୁନ୍ ଟିକେ ରାନ୍ଧଲି ଯେ, ଇଆଡ଼େ ଖଟା କରୁଛେଁ, ଫିର୍ ଆଲୁ ଭାଜ୍ମି, ଛୁଆମାନେ ନାଇଁ ଖାନ୍ କିନି ଦୁଇ ଜଣ, ମାଛ୍ ନାଇଁ ଖାନ୍। ଆର୍ ଇଟା ଆଲୁ କୁନ୍ଦ୍ରୁ କାଟିଛେଁ, ଆଉ ଇଆଡ଼େ ଖଟା କର୍ମି, ତାର୍ ପରେ ମାଛ୍ ରାନ୍ଧମି, ମାଖନ୍ ଶାଗ୍ ରାନ୍ଧମି। ଜଣେ ଦୁଇ ଜଣ ନାଇଁ ଖାନ୍ ବୋଲେ ତ ସେ ଦୁଇ ଜଣ ଲାଗି ବୋଲିକିରି ଫେର୍ ଏକ୍ସଟ୍ରା ଆର୍ ଦୁଇଟା ତୁନ୍ ବନାବାର୍ ପଡ଼୍ସି। ମାଛ୍ ତ ବାବୁ ଛାନ୍ଲାଟା ଖାଏସି, ବାକି କିନି ଏନ୍ତା ସେତାର୍ ଲାଗି ଫେର୍ ଝୋଲ୍ ତୁନ୍ ଟିକେ ଦରକାର୍ କିନି, ସେଥିର୍ ଲାଗି ଖଟା କରିନି ମୁଇଁ ବୋଲେ ତ। ଇଆଡ଼େ ମୋର୍ ମାଛ୍ ତରକାରୀ ହେଇଗଲାନ, ଆର୍ କିନି ଆଜିର୍ ମାଛ୍ ତୁନ୍ କିନି ବହୁତ୍ ବଢ଼ିଆ ଲାଗୁଥିଲା। ମତେ ଭଲ୍ ଲାଗଲା, କାହାକେ କେନ୍ତା ଲାଗଲା ଯେ କହି ନାଇଁ ପାରେ। ଆମର୍ ତାର୍ ମାନେ ମୋର୍ ହଜବେଣ୍ଡ କିନି ମାଛ୍‌କେ ଯେନ୍ତା କରି ରାନ୍ଧଲେ ବି ତାହାକୁ ହେତେ ଭଲ୍ ନାଇଁ ଲାଗେ। ହେଲେ ଆଜକା କହୁଥିଲେ କି ନାଇଁ ଭଲ୍ ଲାଗୁଛେ ବୋଲିକିରି, ତ ମତେ ଲାଗଲା ଭଲ୍ ହେଇଥିବା ବୋଲିକିରି। ତ ଇଟା ଥିଲା ଆଜିର୍ ଭିଡିଓ। ସବୁ ରାନ୍ଧି ବାଢ଼ି ଦେଲି ନା ବୋଲ ତ ମୁଇଁ ଇଟା, ଆରୁ କେତେ ବେଲୁ ଭଏସ ଓଭର ଦଉଛେ, ମୋର୍ ଟୁଣ୍ ବି ଦୁଖେଇ ଗଲାନ। ଟିକେ ବର୍ଷା ଫେର୍ କିନି ବର୍ଷା ହେଲା, ଇଟା ଦେଖୁଛ। ଓରେ କୁଣକୁଣିଆ ପଲା ଯା, ସାର୍ଟ ପ୍ୟାଣ୍ଟ ନି ଥିଲା। ହେଆଡୁ ପାଏନ୍ ଅଛେ ଆର୍ କେଁ, ହେଆଡୁ ପାଏନ୍ ଅଛେ ଆର୍। କଥା ତୋତେ କହିମି ରେ। ଆଲା ବାଲା ଥିଲା। ମା। ହଲେଇ ବି ନି ପାରେ, ଉଠେଇ ପାରବାର କଥା। ହଲେଇ ଦେମି ତ। ଉଠ ରେ ମା। ଆମେ ନିଜେ ହଲେଇ ଦଉଛୁ, ମାନି। ଦେଖ, ହଲେଇ ଦେମି କି ନି? ଆମେ ନି ପାରେ। ହଁ, ତୁଇ ନେଇ ଯା ଫେସ୍ ମାସ୍କ। ଚାଲ ରେ, ଚାଲ। ହେ ବମୁର ଗଛ ଗୁଟେ ଭଲ୍ ଦିଶୁଛେ କା, ଫୁଲ୍ ଫୁଟିଛେ ଯେ। ହେ ଦେ। ବର୍ଷା ଟିକେ ହେଲେ ସେ ମଜା ଲାଗ୍ସି ନା ଯେ। ଟାଇମ୍ 1 କି 1:30 ହେଇଥିବା। 1 ବାଜିଛେ କି 1:30 ହେଇଛେ? ଓ ବାବୁ! ହଁ, ତ ପଲେଇ ଯିବୁ, ମୁଇଁ ତ କେଭୁ ଜାନ୍ଲି ନ ଲାଇନ୍ ପଲେଇ ଗଲା ବୋଲି। ପାଏନ୍ ବର୍ଷିଲେ ଆର୍ ଲାଇନ୍ ରଖିଦେବେ ତାଲି ବୋଲଛୁ କେନେ। କାଟି ନି ଦେବେ ପିଚ୍ କିନା ଯେ। ଚାଲ ରେ, ଚାଲ, ଟିକେ ଉଣ୍ଡି ମୁବା। ଫେର୍ ଥରେ ସନ୍ଧ୍ୟାରେ କିନି ମୁଇଁ ଧର୍ଲି ଶାଢ଼ୀ ଗୁଟେ ଆର୍ ବସ୍ଲି ଫଲ୍ ଲଗାବାର୍ ଲାଗି। ଆରୁ ଗହଦି ଯାଉଥାଏ ଯେ ନାଇଁ କହନ, ଆର୍ ମତେ କିନି ଏନ୍ତା କାମ୍ କରବାର୍ ଲାଗି ବଢ଼ିଆ ଲାଗ୍ସି ବୋଲିକିରି କହୁଥିଲେ ଇଠାନେ। ତାର୍ ମାନେ ମୋର୍ ଆତ୍ମାକେ ଶାନ୍ତି ମିଲ୍ସି ବୋ, ସିଲାବାର୍ କବାର୍ ଥି। ହେଲେ କାଁ କରବ, ଇଟା କେତେ ଦିନ୍ ହେଲାନ ମତେ କଦ୍ରିଆ ଲାଗୁଛେ। ଆଉ ନିକେ ହେଟା ବ୍ଲାଉଜ୍ ସିଲେଇ ସାର୍ଲି ନ ବୋଲୁଥିନି, ଆର୍ ଇଠାନେ ନିକେ ଇଟା ଶାଢ଼ୀକେ ଫାଲ୍ ଲଗଉଛେଁ, ହେଲେ ବ୍ଲାଉଜ୍‌କେ ହାତ୍ କାମ ନାଇଁ କରାବାର୍ ତାଲି, ଯେନ୍ଟା କି ଇଥିରେ ବ୍ଲାଉଜ୍ ଦେଖାମି ମୁଇଁ ଆପଣମାନକେ। ତ ଚାଲ ରଖ୍ସି। ତ ନେକ୍ସଟ ଭିଡିଓରେ ଦେଖାମି ନ କହ ତ। ତ ଇଠାନେ ମୁଇଁ ସିଲେଇଥିଲି ଡ୍ରେସ୍, ଦେଖ କେନ୍ତା ହେଇଛେ, କମେଣ୍ଟ କରିକିରି ସିଓର କର କହେବ। ତ ଚାଲ ଫିର୍ ରଖ୍ସି, ବାଏ ବାଏ, ଫିର୍ ଦେଖାମା ନେକ୍ସଟ ଭିଡିଓ।